ଆସୁନ୍, ଆଏଜ୍ ଚର୍ଚ୍ଚା କର୍ମା 1992ରେ ପ୍ରକାଶିତ ବହି ଆମେ କୋଶଲି, ହମର୍ ଭାଷା କୋଶଲି ବହି ବାବଦେ। ଇ ବହି କବି ସତ୍ୟନାରାୟଣ ବହିଦାରଙ୍କର ଜନମ୍ ଦିନେ ବାହାରିଥିଲା ଆର୍ ଇଟାକେ କୋଶଲି ଭାରତୀ ପ୍ରତିଷ୍ଠାନ ଛାପିଥିଲେ। ଇ ବହିଥି ଥିବାର ଆଲେଖ କାହାର ସ୍ୱାର୍ଥରେ ଓଡ଼ିଶାନେ ସମ୍ବଲପୁରକେ ମିଶାଗଲା ବାବଦେ ଆଲୋଚନା କର୍ମା। ଇଟାକେ ଲେଖିଛନ୍ ଶ୍ରୀ ନୀଳମାଧବ ପାଣିଗ୍ରାହୀ। ଆମର୍ ବଏଦାର ଦାଦା ସତ୍ୟନାରାୟଣ ବହିଦାର ମରିକରି ବି ଅମର ପଦବୀ ପାଏବାର୍ ଆଏଜ୍ 12 ବଛର୍ ଭର୍ନା ହେଲା। ଦାଦାକେ ଆମେ ଆଏଜ୍ କାଁ କରି ଜହ ସୁରତା କରୁଛୁଁ ଆର୍ ହୁରଗୁନି ହଉଛୁଁ? ହଉଛୁଁ ଇଥିର୍ ଲାଗି ଯେ ଦାଦା ଆମର୍ କୋଶଲ ଦେଶର୍ ଉରକୁଲି ସହରେନ୍ କୁଏଁରୁ କିସାନ୍, ଖଦାଲ ଖେତି ମାଖନୁ ମିର୍ଦ୍ଧା ମେତାଲ୍ ମାମୁଲି ମୁନୁଷ୍ମାନକର୍ କୁରିଆଥି ଯେନ୍ ହୀରା ନୀଲା ମୋତି ମାନିକ୍ ବାଗିର୍ ଶବଦମାନେ ତାପି ହେଇଥିଲା, ସେଟାମାନେ ଯତନ୍ ସେ ବେଟି ଆନଲେ, ସେଥି ଗଜବନ୍ ମାଲ୍ ଗୁଁଥଲେ ଆର୍ ବାଗଦେବୀ ସମଲେଇର୍ ବେକେଁ ସିରମ୍ ଚମିତି ପିନ୍ଧେଇଦେଲେ। ତାପନେ ଫେର୍ ଘୁପକୁଡ଼ୁ ବଜେଇ କରି ଲୟବାନକେ ନଚାଲେ। ରସିଆମାନକେ ବଏଦାର ଦାଦା ଗୀତ୍ ଶୁନାଲେ। ଜନ୍‌କେ ଟିପଲି ଗୁଲେର୍ ଗୁଟି, ରଙ୍ଗ ପିଆଲାର୍ ଫାଲେ ଫାଲେ, ବନ୍ କୁକୁରାର୍ ଗେଲଫି ଗାଲେ ରେ, ଚିଉଁର୍ ଶାଗେ କରଡି ଭଜା କେନ୍ତା ମଜା କାଲେ କାଲେ ରେ। ଲେକିନ୍ ଆମେ ତ ଲୁଭେଁ ଇଲସି ମାଛ୍ ଖାଉଛୁଁ, ତଣ୍ଟିଥି କଣ୍ଟା ଅଲଝିଛେ, ଟୋପୋ ଟୋପୋ ଗେବୁଛୁଁ। ଗିଲମି ବଏଲେ ଗିଲି ନି ହେବାର୍, ଉକଲାମି ବଏଲେ ଉକଲେଇ ନି ହେବାର୍। ଆମେ ଚିଉଁର୍ ଶାଗ୍ ଆର୍ କରଡି ଖିଆ ଲୁକେ କାଣା ଇଲିସି ମାଛ୍ ଖାଏବାର୍ ଲାଲଚ୍ ରଖିଥିଲୁଁ ବୋଲି ଆଏଜ୍ ଏନ୍ତା ଛଟପଟ ହଉଛୁଁ କି ହମର୍ ଅଜାନତେକେ ଆମକୁ ହେ ମାଛ୍ ଖୁଆ ହେଇଛେ? ହମର୍ ଜନେ ପଣ୍ଡିତ ତାକର୍ ମୁହେଁ କହିଛନ୍, ବଙ୍ଗ ପ୍ରଦେଶରେ ସଂଯୁକ୍ତ ହେଲେ ଅଧିକ ସୁବିଧା ଓ ସୁଯୋଗର ଲାଭ ଆଶାରେ ମଧ୍ୟପ୍ରଦେଶରୁ ବିଚ୍ଛିନ୍ନ ହେବାକୁ ଲୋକେ ଚାହିଁ ନଥିଲେ। ଯେନ୍ ଫ୍ରେଜର ସାହେବ ମଧ୍ୟପ୍ରଦେଶର ଚିଫ୍ କମିଶନର ଥିଲା ବେଲେ ତାହାକୁ ଫୁସଲା ଫୁସଲି କରି ଆର୍ ପଟି ପଢ଼େଇ କରି ସମ୍ବଲପୁର ଆରୁ ପାଞ୍ଚଟା ଗଡ଼ଜାତ ପାଟନା, ବଲାଙ୍ଗୀର, ବାମରା, ସୋନପୁର, କଲାହାଣ୍ଡି ଆର୍ ରେଢ଼ାଖୋଲକେ ସେ ବେଲର୍ ଉଡ଼ଶା ଡିଭିଜନର ଶାସନଥି ରଖା ହେଲା। ସେ ଫ୍ରେଜର ଲେଖିଛନ୍, "If anything, they much preferred the central province government to that of all Bengal, but they could not tolerate the loss of their mother tongue." ହେଲେ ଫ୍ରେଜର ସାହେବ ଯେତେବେଲେ ସମ୍ବଲପୁର ଜିଲ୍ଲାର ଲୋକମାନକର୍ ମଦର ଟଙ୍ଗଟା କାଣା ଏ ଯେ ତଦନ୍ତ କରବାକେ ଆସିଥିଲେ, ତାକର୍ ଆଘେଁ କଟକ ଆଡ଼ର୍ ଗୁଟେ ଲମ୍ହା ଉଡ଼ନା ଦେଇ ବାହ୍ମନୀ ବୁଇକେ ଠିଆ କରି ଦିଆହେଲା। ଫ୍ରେଜର ବିଚରା ଭଦ୍ରଲୋକ୍, ସେ କାଣା ଉଡ଼ନା ହିଟ, ମ୍ୟାଡ଼ମ୍, ତୁମର ଟଙ୍ଗ ଟିକେ ଦେଖମି ବଲତେ କେଁ? ସମ୍ବଲପୁର ସହରର୍ ଝନା କେତେ ଶିକ୍ଷିତ ଲୋକ୍ ଯାହା ବତାଲେ ସେଟା ହିଁ ସତ୍ ବଲି ଭାବଲେ। ତାକର୍ କେନ୍ ଗରଜ ପଡ଼ିଥିଲା ଯେ ସେ ଉରକୁଲି ସହରେନ୍, କଏରୁ କିସାନ, ଖଦାଲ ଖେତି ଆଦି ସମ୍ବଲପୁରର୍ ଗାଁ ଗହଲିର୍ ମାମୁଲି ଅନପଢ଼ ଲୋକକୁ ଡକେଇ କରି ତାକର୍ ଟଙ୍ଗ ଦେଖିଥିତେ? ସମ୍ବଲପୁରର୍ ସହରିଆ ଶିକ୍ଷିତମାନକର୍ ନାକେଁ ତ ହେ ଗଉଁଲିଆ ଅନପଢ଼ମାନକର୍ ଟଙ୍ଗ ଗନ୍ଧୁଥିଲା। ହେମାନକର୍ ଭାଷାଟା ତ କଦର୍ଯ୍ୟ ଦଶାପନ୍ତ ଓଡ଼ିଆ ଭାଷା ବୋଲି ଭାଷାତତ୍ତ୍ୱବିତ୍ କଟକିଆ ପଣ୍ଡିତ ନୀଳମଣି ବିଦ୍ୟାରତ୍ନ ସମ୍ବଲପୁରର୍ ଶିକ୍ଷିତମାନକେ 1891 ମସିହାତୁ ପାଠ ପଢ଼େଇ ସାରିଥିଲେ। 1911 ମସିହା ଅକ୍ଟୋବର 26 ତାରିଖ ଦିନ ଫ୍ରେଜର ସାହେବ ସମ୍ବଲପୁରର୍ କୋର୍ଟ କଚେରୀତୁ ହିନ୍ଦୀ ଉଠେଇ କରି ଓଡ଼ିଆ ଚଲାବାର୍ କାଁଜେ ଯେନ୍ ଅର୍ଜି ଲାଟ ସାହେବନ ପଡ଼ିଥିଲା, ସେଟା ତଦନ୍ତ କରବାର୍କେ ସମ୍ବଲପୁରେ ପହଞ୍ଚିଥିଲେ। ସମ୍ବଲପୁରର୍ ଭାଷା ସଂସ୍କୃତିକେ ସରଗ ତକ୍ ଟେକି ଦେବାର୍ କାଁଜେ କଟକିଆ ପଣ୍ଡିତ ନୀଳମଣି ଯେନ୍ ଗେଜେଟ ଦେବଗଡ଼ନୁ ବାହାର କରୁଥିଲା, ସେଟା ହିଁ ଘଟଣାକେ ନେଇକରି ଲେଖା ହେଇଥିଲା ଯେ ଫ୍ରେଜର ସାହେବକେ ସମ୍ବଲପୁରରେ ବିପୁଳ ଅଭ୍ୟର୍ଥନା ଦିଆଗଲା। ବିପୁଳ ଜନସମାବେଶରେ ସମ୍ବଲପୁର ସହର ଉଛୁଲି ଉଠିଲା। କୁହାଯାଇଛି, ମାନ୍ୟବର ଫ୍ରେଜର ମହୋଦୟ ଯହିଁ ଯହିଁ ଗଲେ, ସେଠାରେ ଓଡ଼ିଆମାନଙ୍କର ହୃଦୟ ନିହତ ମର୍ମାନ୍ତିକ ବେଦନାଜନିତ ଆର୍ତ୍ତନାଦ ଶ୍ରବଣ କଲେ। ଓଡ଼ିଆଙ୍କର ଦୁଃଖରେ ତାଙ୍କର ହୃଦୟ ବିଚଳିତ ହେଲା।